ନମସ୍ତେ, ଜୟ ଜଗନ୍ନାଥ। ମୋର୍ ଚ୍ୟାନେଲ୍କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆପଣମାନେ କେନ୍ତା ଅଛନ୍? ଭଗବାନ କୃପାରୁ ଆପଣମାନେ ବହୁତ ବଢ଼ିଆ ଥିବେ, ଆମେ ବହୁତ ବଢ଼ିଆ ଅଛୁ। ଆଉ ମୁଇଁ ଆଜି ଯାଉଛେଁ ମୋର୍ ମା ଘରକେ। ଆଉ କାଁ ହେଲା ଯେ ଯାଉଛେଁ, ମୁଇଁ ଆପଣମାନଙ୍କୁ ଗଲେ ବତାମି। ଆଉ ଦେଖୁନ୍, ଇଟା ଆପଣମାନେ ନଦୀ, ଇଟା ଆମର୍ ଗାଁର ନଦୀ। ତୁର୍କେଲର ତେଲ ନଦୀରେ ମିଶଛେ ବୋଲା। ଆଉ ଆମେ ଯିମୁ ସେ ପାଖ୍କେ, ଆମର୍ ଗାଁ ଅଛେ। ଦେଖୁନ୍ ଇଟା। ଫ୍ରେଣ୍ଡ, ଇଟା ଆମେ ଆସିଥିଲୁ ମୋର୍ ମା ଘରକେ, ଆଉ ମୋର୍ ମା ନିକେ ଇଟା ଆମକି କେଦାରନାଥ ଯାଇଥିଲ ଇଆ ବୋଲିକିନା ସେ ନିକେ ଇଟା ଗୋଡ଼ ଗୁଡ଼ା ଇଟା କରୁଥିଲା। ଆଉ ଇଟା ତାକେ ଭଲ୍ ନାଇଁ ଲାଗୁଥି, ତାର୍ ଲାଗି ତାକେ ଏକା ଦେଖି ଆସିଥିଲୁ। ବାକି ସେ ନିକେ ଇଟା ପାଏନ୍ ଗୋଡ଼ ଗୁଡ଼ା ଇଟା ରେଡି କରିଥିଲା। ଆଉ ନିକେ ଚକୋଲେଟ୍ କିଣି ଯିବୁ କି ନି କହ? କିଣି ଯିବୁ କେଁ? ହେଁ? ହଏ ବୋଲ। ଓଇଲି। ଆମେ ଯିମୁ ନା ବୋଲ। ଓଲେ ବାବୁ। ଦେଖ କେନ୍ତା ହେଲେ, ଚାଲ୍। ଚପଲ ପିନ୍ଧ। ଯିବୁ ବୋଲି। ଏ, କାଣା ଖେଲୁଥିଲେ? ଏ, ଦେଖ ରେ। ଇଏ କାଣା ବନେଇଛନ୍ ରେ? କାଣା ବନେଇଛନ୍ ଏଟା? ରାନ୍ଧୁଛନ୍। କରିଦେବ କାକି। କାକି କର। କର। ତମକେ ଡକ୍ଟର ପାଖକେ ନେବାର ପଡ଼ବା ହୋ। ଆର୍ ଥରେ। ଅଛେ କେ? ଛୁଚାଟା ପାଏନ୍ ନେଇ ନା, ଦେଖ ତ କେଛୁ ଅଛେ, କେଛୁ। ଯେନ୍ ଟାଇମ୍ରେ କେଦାରନାଥ ଯାଇଥିଲୁ, ସେ ଟାଇମ୍ରେ ମୋର୍ ମା'ର୍ ଦେହ ଟିକେ ବହୁତ ଅସୁସ୍ଥ ଥିଲା। ଆଉ ବିଶାଖାପାଟଣା ନିଆ ହେଲା, ସେନେ 6-7 ଦିନ ରହିକିନା ଆସ୍ଲା କି ତାର୍ ଦେହ ଟିକେ ଭଲ୍ ଅଛେ ଏବେ। ଆଉ ଆମେ ଇଟା ଦେଖି ଆସିଥିଲୁ ମୋର୍ ମା। ଇଟା ରାସ୍ତା ଅଛି ଇଆଡ଼େ। ମୋବାଇଲ ସୁଟିଂ କରୁଛ। ଦେଖି ଦେଖୁଛୁ। କାଁ କାଁ ଚାଷ କରିଛ ଯେ ଦେଖି ଦେଖୁଛୁ। ଚାଷ ଦେଖି ଆଇଛୁ, କିଛି ଚାଷ କରି ନାହ ତମେ, ଖାଲି ଖାଇ ଖାଇ ଘରେ ଅଛ। ଏଡ଼କି ବଡ଼ ଜାଗା ମାହଲିଆ କରିଦଉଛ। ବାଇଗଣ, ଟମାଟୋ ସବୁ। ଏଗୁଡ଼ା ତ ପାଏନ୍ ଆସୁଛି। ଚାଲ ଯିମା ତାହେଲେ। ହସି ଦେଖନୁ, ହାଁ? ପେସେଣ୍ଟ ଦେଖି ଏଇଛନ୍, ହସି ଦେଖି ମନ କରତା। କେତେ ହସି। ଆମ ଭାଉଜ ନି କହିବୁ ନା ରେ। ସେଇ ତ ହସଉଛୁ ଆରୁ। ଆମ ଭାଉଜ ନି କହିବୁ ନା ରେ। ଇ ମାନେ ଖୁବ୍ ହସୁଛନ୍ ଭାଉଜ। ତମେ ବ୍ଲଗ ଦେଖିଲେ ଖରାପ ନି ଭାବ। ଦିଅ। ଦେଖ। ଦାଦା କାଁ ବୋଲୁଛି? ତୁଇ ତ ହସଉଛୁ ବୋଲୁଛି। ଇ ମାନେ ଆମର ଭାଉଜ ଦେଖି ହେଇଛନ୍ ଆନି, ହଁ, ଦେଖ ତ, ଫ୍ରେଣ୍ଡ। ଆଇଟମ୍ ଯୋଜନା କରିଥିବ। କଢ଼େଇ ବସେଇ। ଦେଖ, ଆମେ ତମକେ କେତେ ବଚେଇ, 200-300 ଟଙ୍କା ବଚେଇ ଦେଲୁ ଆମେ ତମକେ। ଗୁପଚୁପ ନାଇଁ ହୋ, ଚାଉଲ ବଡ଼ା ବନାବ। ହଁ। ତ ଭିଡିଓ ବନେଇ ଦେଲି ରେ ବାବୁ, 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 ଏ ବାବୁ। ସକାଲେ ଯିବୁ ଗୋ, ସକାଲେ ଯିବୁ। କେ ଭିଡିଓ କ୍ୟାମେରା ପାଖେ ନା, କାମ ନାଇଁ ଯାଏ ନା, ନାଇଁ ଯାଏ ନା। ଛାଡ଼ି ଦେମି ଦେବି।